ତୁମର ସୁଇଚ୍ ଆନ, ଟୁଚ୍। ଆରେ, ମୁଇଁ ଚାର୍ଜ ବସେଇଛି ବେଲେ ବନ୍ଦ କରିଦଉଛି, ଏଛେନ୍ ଚାର୍ଜ ବସେଇଛି। କାଏଁଥିର୍ ଲାଗି ଉଠୁଛ ଯେ? ଆମେ ନାଇଁ ଜାନି କେଁ? ଜୁହାର୍, ଜୟ ମା ସମଲେଇ। ଫିର୍ ଗୁଟେ ବ୍ଲଗ୍ ଭିଡିଓକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଯେନ୍ ମାନେ ମୋର୍ନୁ ବଡ଼୍ ଥିବ ତ ଫିର୍ ଘାଏ ଜୁହାର୍। ଇ ମେଘର ତ ଠିକ୍ ଠିକଣା ନାଇଁ, ଘାଏ ଗଲେ ଖରା କରିଦେସି। ସଖାଲୁ ସଖାଲୁ କେନ୍ତା ବର୍ଷା କରୁଛେ ଦେଖ। ମୁଇଁ ଝାଡୁ କରମି ବଲିକରି ଅଧା ଘଣ୍ଟା ହେଇଛେ ଜୁଗିଛେଁ, ପାଏନ୍ ଟିକେ ଛାଡ଼ତା ବେଲେ ଝାଡୁ ମାରତି ବଲୁଛେଁ। ଏ ନାଇଁ ଛାଡ଼େନ, ପତର୍ ମାନେ ଯେ କେତେ ପଡ଼ିଛେ। ଚାଲ ଝାଡୁ ହେଲେ କରୁଁ, କେତେବେଲେ ଛାଡ଼ବା ଯେ କିଏ ଜାନିଛେ। ଶନିବାର ଦିନ ଆଏ ଯେ ଛୁଆ ପିଲାମାନେ ବି ଉଠି ପଡଲେନ ଆଉ କାଠି ପତର୍ କରୁଛନ୍। ମୁଇଁ ଏଟାକେ ଝାଡୁ ଫାଡୁ ମାରି ସେ ଦେଲେ ତାହାକୁ ଖାଇବାର୍ ଲାଗି ଦେମି। ଆମର୍ ପିଣ୍ଟୁର୍ ବାବା ବି ଆଜ୍ ଜଲ୍ଦି ଉଠି ପଡଲେ, କାଣା କି କାଲ୍କା ଆମେ ତାକର୍ ନେଟ୍ ସରେଇ ଦେଲୁ ତିନି ମା ପୁଅ, ସେଥିର୍ଲାଗି ହେଟା ମୋବାଇଲ୍କେ ଦେଖୁଛନ୍ ନ। ଟିକେ ଦେଖିଦେ। ଚେହେରା ଟିକେ ଦେଖ। ନୂଆ କୁର୍ତ୍ତା ପିନ୍ଧିଛେ ରେ, ପିଟ ଇତାକେ ନୂଆ ବିଧା। କାଏଁ ରେ? ଆଦିତ୍ୟ ବିର୍ଲା ଲେଖା ହେଇଛେ କେଁ? ଇଟା କି କାଣା ଲେଖା ହେଇଛେ? ବିଦ୍ୟାବନ୍ତ ବିଦ୍ୟାର୍ଥା। ହେଁ? ଆର୍ ତୋର୍ ଥି? ବଡ଼ବରଟା। ହଁ ଯେ, ଏଇଟା ତ ଫାଟି ଯିବ ମୋଠୁ। ଇସ୍କୁଲର୍ କୁର୍ତ୍ତା ପ୍ୟାଣ୍ଟ ହଉ କି ଘରରଟା ନୂଆଟା ପିନ୍ଧିଲେ ଯାହାର ହେଲେ ଉସତ୍ ହେସି। ଏ ଚାଲ, ଚାଲ, ଖାଇ ବସ। ଯେ କାଣା ଖାଇମୁ? ସରପ୍ରାଇଜ୍। ହେ, ଖାଇବାରୁ ଦେଖୁଁ ତ ଟିକେ ଆମର ଖାଇବାରୁର ମୁହଁକେ। ଆନ୍, ଆନ୍, ଥାଲି ଗୁଟେ ଆନ୍, କାଟିଦେମି, ଖାଇବ ଯିବ ବେଲେ। ଚିଣ୍ଟୁ ତ ପୁରା ଗୁରା ଫର୍ ଫର୍ ଦିଶୁଛେ ରେ ବୁଆ, ଫରେନ୍ ବାଗି। ହେଲା କି ଆଉ ଖାଇବ? ମୁଇଁ ଯିମି କେଁ? ଆମର୍ ପିଣ୍ଟୁର୍ ବାପା ଇଟା ବଢ଼ଉଛନ୍ ଆମର୍ ଦୁହି ଲୁକର୍ ଲାଗି, କାଣା କି ମୁଇଁ କାମ୍ ବୁତା କରିକରି ଅଥା ହେଇଯାଇଛେଁ, ସେଥିର୍ ଲାଗି ହେନ୍ତା କହୁଛନ୍ ତ ତାପନେ। ଇଟା କାଟି ଦେ ତ କିନି। ହେ, ଶ୍ରାବଣ ଚାଲିଛେ, ତୋତେ ଜଣା ନାଇଁ ପଡ଼ବାର୍, କାଟି ଦେ ତ। କାଣା ମତେ ଧର୍ମ ଭ୍ରଷ୍ଟ କରବୁ ତୁଇ? ଚାହା ଥି ଲାଗି ଯାଉଛି ଯେ। ବାବା ମାନେ କେନ୍ତା ହେଲେ? ଆଜକା ଆମର୍ ଘରେ ଇଟା ତାଲ୍ ପିଠା ହେଇଛେ, ସିଝେଇଛୁଁ। କେନ୍ତା ଲାଗୁଛେ ଗୋ? ଭଲ୍ ଲାଗୁଛେ? ସତେ ଭଲ୍ ଲାଗୁଛେ। ଏଥି କିନି ମଫଲି ଗୁଟେ ଗୁଟେ ଦେଇ ଦେଇଛୁଁ ଯେ ଆଉ ଭଲ୍ ଲାଗୁଛେ। ମା ଦେଖ, ଛୁଆମାନେ ଛୁଛା ଛୁଛା ଖାଇଲେ, ଦେଖ ଚାହା ଟିକେ ରଖିଦେଇଥିମା। ଆଉ ଆଜକା କିନି ମୁଇଁ ରାନ୍ଧମି କୋରମୋ ଶାଗ୍, ଆଉ ସେଟା କିନି ସୁରସୋ ବେସାର୍ ଥି ବଢ଼ିଆ ଟେଷ୍ଟ ଆଏସି, ଯେନ୍ତେ କି ଛତି ତୁନ୍ କେନ୍ତା ଲାଗ୍ସି କେଁ, ଛତି ଭଜା ହେନ୍ତା ଲାଗ୍ସି। ଆଉ ଇ ବେଗ୍ ଥି ତ ଆନିଛେଁ ଇଟା କୋରମୋ ଶାଗ୍। ଦେଖ, ପୁରା କଅଁଲି କଅଁଲିଟା। ମୁଇଁ ଆନିକି ନେସି, ନାହେଲେ ପୋକ୍ କିରଙ୍ଗା କରି ଖଡି ଦେମି। ଯା। କେଡ଼େଟେ ଘାସ ଅଛି। ଇଟା କିନି କାଏଲ୍ ଠାନୁ ତୁଲି ଆନିଛୁଁ, ହେଥିର୍ ଲାଗି ଏନ୍ତା ଟିକେ ଟିକେ ପାଚିଗଲା, ଏଟା ବହୁତ ବାଛବାର୍ କେ ପଡ଼ବା। ଥାଉ, ପହେଲା ପେଷ୍ଟି ପାଏନ୍ ଆନି ଯାଏସି ପିଇବାର୍ ପାଏନ୍ ଗୋ। ନାଇଁ ଆନବ ବେଲେ ସରିଗଲେ ପିଇବାର୍ ପାଏନ୍ ଆଉ ମିଲେ ନାଇଁ। ଆମର୍ ଶାଗ୍ ଧୁଇଦେଲିନ ଏଇଟା। ଏଇଟା ସୁରସୋ ବେସାର ବାଟ୍ମି। ତେର୍ ଲାଗି ଲେସୁନ୍ ଯୁଡ଼େ ଇଞ୍ଚଲେ ଦେସି। ସୁରସୋ ବେସାର ବଟା ସରିଗଲା, ଏଛିନି କଢ଼େଇକେ ମଡ଼ାମି। ଗ୍ୟାସ୍ ଥି ନାଇଁ ମଡ଼େନ, ପହେଲା ଚୁଲ୍ହି ଟିକେ ମଡ଼େଇ ଦେସି। କେନ୍ତା ଘାଣ୍ଟଲେ କେନ୍ତା ରାନ୍ଧି ହେବା ଯେ। ଷ୍ଟୁଲ୍ ଥି ଏନ୍ତା ତ ବସ୍ମି, ଆଉ ପୁରା ବଢ଼ିଆ ରାନ୍ଧି ଏନ୍ତା ଘାଣ୍ଟମି। ଦେଖ କେନ୍ତା ବଢ଼ିଆ ହଉଛେ ନା। ବାକି କୁହଲା କେନ୍ ଆଡ଼େ ଯିବା ଯେ କିଏ ଜାନିଛି। ତାର୍ ସେ ଖୁଖା ମାନେ ବନାଲେ ହେବା। ଚୁଇଲ୍ ପାସ୍କେ ଆସ୍ଲେ ନା ମତେ କେତେ ଉସତ୍ଟେ ଲାଗ୍ସି ଯେ କହେଲେ ନାଇଁ ସରେ। ଗୁଟେ ଇଟା ନଉଛେଁ ଉଇଲ୍ ଆଉ ପାତଲଘଣ୍ଟା କାଟବାର୍ ଲାଗି। ଆଉ ଗୁଟେ ହାତେ କେନୁ ହେଲେ କାଟି ହେବା ଯେ, ହେଥିର୍ ଲାଗି ମୋବାଇଲ୍କେ ତଲେ ଥୁଇଦେଲି। ଆଉ ଏଛିନି କାଟ୍ମି ମୁଇଁ ପାତଲଘଣ୍ଟା। କଢ଼େଇକେ ମଡ଼େଇ ଦେଲିନ, ସେଠି ଯେ ଗରମ୍ ହେଇଗଲାନ, ଦେଖଲା ବେଲେ ଯେ ଶାଗ୍ ନାଇଁ କାଟିଥେଁ, ହେତ୍। କୋରମୋ ଶାଗ୍କେ ଯେତେ ଛୋଟ୍ ଛୋଟ୍ କରି କାଟ୍ବ, ହେତ୍କି ଭଲ୍ ଲାଗ୍ସି ଆଉ ଜଲ୍ଦି ସିଝସି ଫେର୍ ଆଉ ଭଲ୍ ବି ଲାଗ୍ସି ଖାଏବାର୍ ଲାଗି। ସୁର୍ଷୋ ବେସାର୍ ସାଙ୍ଗେ କୋରମୋ ଶାଗ୍ ରାନ୍ଧଲେ କେନ୍ତା ରାନ୍ଧସନ୍, ଆପଣମାନେ ଟିକେ ଦେଖିନିଅ। ପହେଲା ତ ଉଇଲ୍କେ ଭାଜି ଦେମି ହାଲକା ହାଲକା, ବେଶୀ ନାଇଁ ଭାଜେ। ତାର୍ ପରେ ପାତଲଘଣ୍ଟାକେ ଦେଇକିରି ନୁନ୍ ଟିକେ ଦେଇଦେମି, କାଣା କି ଆମର୍ ପାତଲଘଣ୍ଟାଟା ସିଝିଯିବା। ତାର୍ ପରେ ହଲ୍ଦି ଟିକେ ଦେଇଦେମି। ତାର୍ ପରେ ଇଟା ଜିରା ଗୁଣ୍ଡ, ଧନିଆ ଗୁଣ୍ଡ ରଖିଛେଁ ମିଶେଇକରି ଯେ ଇଟା ଚାମଚେ ଦେଇଦେମି, କାଣା କି ତାର୍ ଟେଷ୍ଟଟା ଟିକେ ଅଲଗା ଆଏସି। ପାତଲଘଣ୍ଟା ନାଇଁ ସିଝବାର୍ ତକ୍ ଇଟାକେ ଏନ୍ତା ଘାଣ୍ଟୁଥିମି, କାଣା କି ତଲେ ଲଟକି ଗଲେ ପୁଡ଼ିଯିବା। ତାର୍ ପରେ ଆମର୍ ସୁର୍ଷୋ ବେସାର୍କେ ରୁକିଦେମି। ଗିନାଥି ତରେ ଠୁଟେ ଯେନ୍ ଲଟକିଥିଲା, ହେଟାକେ ବି ଧୁଇ ଧୁଆ କରି ରୁକିଦେମି। କୁର୍ମୁ ଶାଗ୍ ଲଗାବାର୍ ବତରିଆ ହେଇଗଲାନ। ସୁର୍ଷୋ ବେସାର୍ ଦେଖିପାରୁଥିବ, ପାତଲଘଣ୍ଟା ବି ସିଝିଗଲାନ। ଏଛିନି ଲଗାମି କୁର୍ମୁ ଶାଗ୍କେ। ଆଉ ଏଥି ନୁନ୍ ନୁନା ଆଉ ନାଇଁ ଦିଆ ପଡ଼େ, ଷ୍ଟାର୍ଟିଂନୁ ତ ଦେଇ ଦେଇଛେଁ ନୁନ୍। ଏତେ ଶାଗ୍ ଯେ ଘାଣ୍ଟବାର୍ ଲାଗି ମୁସ୍କିଲ୍ ହେଇଯାଉଛେ ଗୁଟେ ହାତେ। ମୋର୍ କରେଇ ଦେଖୁଛ ଉଲ୍ଟି ଯାଉଛେ ପୁରା। ବାକି ସିଝିଗଲେ ଟିକି ହେଇଯିବା ଇଟା। କୁର୍ମୁ ଶାଗ୍ ଥି କିନି ନୁନ୍ ଟିକେ ଦେଇ ଦେଇଛ ବେଲେ କିନି କେଥିନି କେତେ ପାଏନ୍ ବାହାରସି, ଆଉ ହେଇ ପାନିନ କୁର୍ମୁ ଶାଗ୍ଟା ସିଝି ଯାଏସି। ଖାଲି ମିନିଟେ ପରେ ଥାଲିକେ ଅଡ଼େଇ ଦଉଥିବ, ଘାଣ୍ଟିକିରି ଫେର୍ ଖାପି ଦଉଥିବ ବେଲେ ପୁରା ଶାଗ୍ଟା ଭଲ୍ ସୁଆଦ୍ ବି ଲାଗ୍ସି। ଆମର୍ ଶାଗ୍ ତ ରେଡ଼ି ହେଇଗଲା। ବଢ଼ା ବୋ ଜଲ୍ଦି, ଭୋକ୍ କଲାନ ଇଟା ଗୁଟେ, ଜଲ୍ଦି ବଢ଼ା। ବଢ଼ାଉଛେଁ, ବଢ଼ାଉଛେଁ। ଆର୍ ଦାଏଲ୍ ଟିକେ ପାଏନ୍ ହେଇଯାଇଛେ ଗୋ। ଶାଗ୍ ଭଲ୍ ଲାଗୁଛି। ସତେ। ଆଜ୍ ପିଣ୍ଟୁ ମାନେ କେନ୍ତା ନାଇଁ ଆବାର୍? ଠିକ୍ ଖାଇ ବସିଥିବ ଆଉ ଆଏସନ୍। କେନ୍ତା? କହୁନ୍, କହୁନ୍। ଭାତ୍ ଖାଇବୁ? ସ୍କୁଲରେ ନାଇଁ ଖାଇ କେଁ? କି ଟିକେ ଗଲେ ଖାଇବୁ? ତ ପିଠା ଫେର୍ ଖାଇବୁ? ହଁ, ସେ ପିଠା ବି ଥୁଇ ଦେଇଛେଁ, ଯା ଖାଇବୁ ଯା। ଦୁଇ ଭାଗ କରିଦେବୁ, ସମାନ ଭାଗ ଖାଇବୁ ଭାଗ। ଖାଇ ସାରିଲେ ବୁତା ଆଉ ସରସି ବୋଲଛ, ଆହୁରି ହେସି। ଦେଖି ପାରୁଥିବ ତ ଖୁରି ଗିନା ପହେଲା ମଜା ସଲା। ମନ୍ ଭିତରେ ତ ମୁଇଁ ଅନେକ୍ ଭାବସିଁ, ସେଥିର୍ ଭିତରୁ ଗୁଟେ ଶୁନ। ଇଟା ହଉଛେ ମାୟା, ମୁଇଁ ରଖିଛେଁ ଗାଏକେ ଦେବାର୍ ଲାଗି। ଯଦି ପୁଖରା ବାହାରବା ବେଲେ ନାଇଁ ଦିଏଁ, ଫିକି ଦେମି। କାଏଁ ବୋଲୁଛ ଭାଇମାନେ? ଯେନ୍ଟା ନିଜକେ ଖରାପ୍ ଆଏ, ଅଲଗା ଲୋକ୍ କାଁ ହେଲା ଯେ ଦେଇଯିମା? ଖୁରି ଗିନା ତ ମଜା ସରିଗଲା, ଖାଏଲା ପିଇଲାଟା। ଏଛିନି ବନ୍ଧାମି ଘରକେ। ଭାବୁଥିବ ଚଉକି ଦେଖିକିରି କୁନୁଆ ଆଇଛନ୍ ବୋଲିକିରି, ନାହିଁ, ଇତି ବସିକିରି ଆମେ ମାଜା ଖାଇମୁ। ଆମର୍ ଭିଡିଓ ଲାଷ୍ଟ ହେଇ ଆସ୍ଲାନ। ଭାଇମାନେ, ଯେନ୍ ମାନେ ନୂଆ ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବ, ଆଉ ଏନ୍ତା ମୂଲ୍ ନୁ ଲାଷ୍ଟ ତକ୍ ଆମର୍ ଭିଡିଓ ଦେଖୁଥିବ ଯେ ଆମର୍ ଚ୍ୟାନେଲ୍ଟା ବଢ଼ି ପାରବା ଆଗ୍କି। ଆପଣମାନଙ୍କୁ ସମସ୍ତଙ୍କୁ ଧନ୍ୟବାଦ। ଘରେ ଥାଇକିରି କିନି ଯେତେ ଜାଣା ଖାଇଲେ ବି ପେଟ୍ ତ ଭରି ଯାସି, ଲେକିନ୍ ଭଲ୍ ନାଇଁ ଲାଗ୍ସି କେନ୍ତା ଯେ ମନ୍ଟା। ଆଉ ଏକା ଆମର୍ ଚିଣ୍ଟୁ ପିଣ୍ଟୁ ଅଛନ୍ ଯେ ମିଶିକିରି ଖାଉଛନ୍ ଯେ ଭଲ୍ ଲାଗୁଛେ। ହେ ଦେଖ, ଆମର୍ ଚିଣ୍ଟୁ ଖୁଡ଼ଖୁଡ଼ିଆ ହେଇଛେ ନା ବା? ହାଏ କରିଦେ। ହାଏ। କେନ୍ତା ଅଛ? ମୋର୍ ପିଣ୍ଟୁ ବି ଖାଉଥିଲା, ବାକି ମୁଇଁ ଯାଏସିଁ ଶୁଇମି ବଏଲା, ଆଉ ଶୁଇ ପଲାଲା। ଏଟାକେ ତ ଝୁମରା ନାଇଁ ଲାଗେ ଦିନ ଦୁହି ପର୍, ଖାଲି ମତେ ହଇରାଣ କରସି ଯେନ୍ ଦିନେ ଛୁଟି ଥିସି। ଭାଇମାନେ, ଫେର୍ ମିଲମା ନେକ୍ସଟ ଭିଡିଓରେ। ଆଜିର ଭିଡିଓ ତ ଏତ୍କି ଦୂର ରହେବା। ମା ଗୋ, ତମେ ସବୁ ଭିଡିଓ ଥି ନେକ୍ସଟ କହୁଥିସ ଯେ, ଆଥି ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ହେନ୍ତା କହେତ ବୋଇଲେ କାଁ ହେତା? ସବୁଥି ହେନ୍ତା ସେକେଣ୍ଡ କହୁଥିସ ଯେ? ଓ, ହେନ୍ତା? ସେଟା ତ ମୁଇଁ ନାଇଁ ଜାନି ରେ ବାବୁ। ଲୋକମାନେ କହେସନ୍ ଯେ ମୁଇଁ କହିଦେସି। ସତ୍ କହିଲେ ହେବା? ମୁଇଁ ଭିଡିଓ ମାନକୁ ଦେଖିଥିଲି, ହେନ୍ତା କହେସନ୍ ବେଲେ ମୁଇଁ ବି ନେକ୍ସଟ ଭିଡିଓରେ କହିଦେସି। ଯଦି ଭୁଲ୍ କହେସି ବେଲେ କମେଣ୍ଟରେ ମାଧ୍ୟମରେ ଜଣାବେ। ମତେ ତ କହି ନାଇଁ ଆସିବାର୍ କାଉ ସାର୍ କିଛି।